Hey guys, good morning. Welcome back to my channel. ଏଖେନ୍ ବସିନା ଏଠି ଜଷ୍ଟ, ଚା ନୁହେଁ, ଚା ନୁହେଁ। ତ ଆଜକା ଆମର ବାହ୍ମୁନ ଖିଆ ଅଛେ, ଏଖେନ୍ ବାହାରମୁ ଆମେ ଗାଁକେ। ଏବେ ଆମର ପୂଜା ପାଠ ସରିଗଲା, ଦିନର 1 ବାଜଲା ନ, ତ ଏଖେନ୍ ଆମେ ବାହାରେ ବୁଲୁଛୁ ନାନୀ ଆଉ ମୁଇଁ। ଲାଗୁଛେ ନା, ଏତେ ସୁନ୍ଦର ଲାଗୁଛେ, ଉଫ, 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 ଉଫ। ଦେଖ, ମୋର୍ ନାନୀ କାମ କରୁଥିଲା, ତାର ଚିହ୍ନା ହାତ କଟି ଯାଇଛେ। ହାତ ନି କଟି, ଆଙ୍ଗୁଠି କଟି ଯାଇଛେ। ଆର୍ ଦେଖ, ଇନୁ ଆମର ଦୁହିଟାକ ଭାଇ ଆସିକିନା, ଦୁହି ଗଧ ଇନୁ ବସିକିନା ଶୁଇଛନ୍। କିଛି ନାଇଁ କରବାର, ସେ ତାର ମୋବାଇଲ ଦି ଖେଲୁଛେ, ସେ ତାର ମୋବାଇଲ ଦି ଖେଲୁଛେ। ଟିକେ ଇୟରଫୋନ ଦବୁ ତ, ମତେ ଏଡିଟିଂ କରବାର ଅଛେ। आज से तेरी सारी गलियां मेरी हो गई, आज से तेरा पूरा डाउनपोर। ଝଗଡ଼ା ହଉଛନ୍ ଦେଖ। ଇଏ, ଅଲଗା ଷ୍ଟାଇଲ, ଅଲଗା ଷ୍ଟାଇଲ। ଆରେ ସବେ ମାରଲେ ମଜା ଲାଗବା। ଛତାଟା ଦେବୁ ନା? ଯା, ଛତା ଛୁତି ଧରିକିନା ଯା। ଖକେଇକିନା ଯାଉ। ଚଲଉଛୁ? ଆରେ ବାହ, ଆୟୁଷ୍ମାନ ସ୍କୁଟି ଶିଖଲାନ। ହେଲା ଯେ। ବହୁତ ଜୋର ସେ ବର୍ଷା ହଉଛେ, ତ ଆମେ ଆକ୍ଚୁଆଲି ଭିଜି ଭୁଜା କିନା ଏଖେନ୍ ଇଟା ଇନୁ ଅଟକିଛୁ ସବୁ। ତ ଇଆଡ଼େ ଜଙ୍ଗଲ ଆଉ ଇଆଡ଼େ ହେବା ମଙ୍ଗଲ। ସମସ୍ତେ କେନ୍ ଗୁପଚୁପ୍ ଖାଇବାର୍ ଲାଗି ଆମେ ପହଞ୍ଚି ଯାଇଛୁଁ, ମସଲା ତିଆରି ହଉଛେ। ଏଖେନ୍ ଦି ଜଣ ଯାଉଛନ୍ ପତର ଆନିକେ ଜଙ୍ଗଲରୁ, ହେ ଜଙ୍ଗଲରୁ। କହୁଛୁ କତି? କିଛି ନି। ଗୁପଚୁପରେ ତତେ ଇ ନିମ୍ ପତର ଖାଇକେ ଲାଗବା। ଖାଇ ପାରବୁ? हाँ? ତାର ବଦଲା କାଣା? हे दम तो बता। इसके बदले मुझे मिलेगा क्या? କିଛି ନି ମିଲେ, ତତେ ବାହବାହି ମିଲବା, ଖାଇଦେଲୁ କହିକିନା। तो नहीं चाहिए। ହଁ, ତ କେନ୍ ଆସିଗଲେ ଦୁଇ ଜଣ ପତର ଧରିକିନା। जंगल से आया पत्ता। बस। ଆମର୍ ବାମୁନ୍ ଖିଆ କମ୍ପ୍ଲିଟ୍ ହେଇଗଲା, ଇଭିନିଂ ବି ହେଇଗଲାନ, ତ ଏଖେନ୍ ଆମେ ରିଟର୍ନ କରୁଛୁଁ ଗାଁନୁ। ଆଉ ସମସ୍ତେ ଏଖେନ୍ ଇଟା ବାହାରମୁ। ସୋ ଚାଲ, ଯଦି ଆପଣଙ୍କୁ ଭଲ ଲାଗୁଛେ ମୋର୍ vlog, then keep liking it, sharing it and comment below. So चलिए, bye bye, thanks for watching.